ହ୍ୟାଲୋ ଗାଇସ୍, ସବକେ ମୋର୍ ନମସ୍କାର। ଆଶା କରୁଛେ ଆପଣମାନେ ସବୁ ଭଲ୍ ଥିବେ। ତ ଯେନ୍ତା କି ପ୍ରତ୍ୟେକ ଭିଡିଓରେ ଆପଣମାନେ କମେଣ୍ଟ କରୁଥିଲେ ଯେ ବଲାଙ୍ଗୀର ଆଉ ବରଗଡ଼, ସୋନପୁର ଇ ଏରିଆର ମାନେ ଭିଡିଓ କୌଣସି ନି ଆସବାର ଆଉ ଟପ୍ 5 ଆନ ବୋଲିକି ଆପଣମାନେ ସବୁ କମେଣ୍ଟ କରିଥିଲେ। ତ ଆମେ ଟପ୍ 5 ନି, ଟପ୍ 10 କରିଛୁଁ। ଟୋଟାଲ ମାନେ ଆମେ ଯେନ୍ ବଲାଙ୍ଗୀର, ବରଗଡ଼ ଆଉ ଯେନ୍ ସୋନପୁର ଏରିଆ ଅଛେ, ସବୁ ମାନେ ତିନିଟା ଡିଷ୍ଟ୍ରିକ୍ଟର ସବୁ ମେଲୋଡିକେ ମାନେ ଦେଖିକରି ଟପ୍ 10 ଆଜି ଆମେ ରିଭ୍ୟୁ କରମୁ, ଟପ୍ 10 ଆମେ ବାଛିଛୁଁ। ତ ଚାଲ ଗୁଟେ ଗୁଟେ କରି ଦେଖମା କିଏ କେତେ ନମ୍ବରରେ ଆସୁଛେ ଯେ। ଇଟା ବେଶ କରି ଆପଣମାନକେ ପହଲା ମୁଇଁ କହିଦେସି ଯେ ଇଟା ଯେନ୍ ପବ୍ଲିକ ଅଛନ୍, ପବ୍ଲିକ ଯାହାକେ ଯେତ୍କି ଭଲ୍ ପାଏସନ୍, ମାନେ ଥ୍ରୁ ଦ ସୋସିଆଲ ମିଡିଆ, ମାନେ ସୋସିଆଲ ମିଡିଆ, ୟୁଟ୍ୟୁବ ହଉ, ଇନଷ୍ଟାଗ୍ରାମ ହଉ, ଯେନ୍ ହଉ, ଭିଡିଓ ଫିଡିଓ ଦେଖିକରି ପବ୍ଲିକ ଯାହାକେ ବେଶୀ ପସନ୍ଦ କରୁଛନ୍ ଆଉ ବେଶୀ ଚର୍ଚ୍ଚାରେ ରଖିଛନ୍, ସେମାନଙ୍କର ଏଖା ଲିଷ୍ଟ କରାଯାଇଛେ। ଯଦି କୌଣସି ଟିମ୍ ଛାଡ଼ି ହଉଛେ ବେଲେ ଆପଣମାନେ ଖରାପ ନି ଭାବବେ, ତାଙ୍କର ଫ୍ୟାନ୍ ମାନେ ହଉ କି ଟିମ୍ର ସଦସ୍ୟ ହଉ, ଆପଣମାନେ ଖରାପ ନି ଭାବବେ। ତ ଖାସ କରି ଏଟା ବଲାଙ୍ଗୀର, ବରଗଡ଼ ଆଉ ସୋନପୁର ଡିଷ୍ଟ୍ରିକ୍ଟର ଆମେ ଟପ୍ 10 ବନେଇଛୁଁ। ତ ଚାଲ ଗୁଟେ ଗୁଟେ କରି ଷ୍ଟାର୍ଟିଂ କର୍ମା। ତ ନମ୍ବର 10ରେ ଆସୁଛନ୍, 10 ନମ୍ବରରେ ଆସୁଛନ୍ ନାରାୟଣୀ ଦୁଲଦୁଲି ତେଲିପାଲି, ଯେନ୍ଟା କି ସୋନପୁର ଡିଷ୍ଟ୍ରିକ୍ଟର ଟିମ୍ ଏ, ଆଉ ବହୁତ ବଢ଼ିଆ ଟିମ୍ ଏ, ବହୁତ ବଢ଼ିଆ ବଜାସନ୍। ତାଙ୍କର ୟୁଟ୍ୟୁବରେ ଦେଖମା ବେଲେ ସୋସିଆଲ ମିଡିଆରେ ତାଙ୍କର ୟୁଟ୍ୟୁବ ସବସ୍କ୍ରାଇବର ରଖିଛନ୍ 2.32K subscribe ରଖିଛନ୍, ମାନେ 2300 ସବସ୍କ୍ରାଇବର ରଖିଛନ୍ ସେମାନେ। ବହୁତ ବଢ଼ିଆ ଟିମ୍ ଗୋଟେ ଆଉ ବହୁତ ବଢ଼ିଆ ପରଫର୍ମାନ୍ସ ଦେସନ୍। ରିଦମିଷ୍ଟ ମାନେ ପୁରା ଭଲ୍ ଭଲ୍ଟା ଅଛନ୍। ମୁଇଁ କାମ କରିଛେଁ କେତେ ଜଣ ସାଙ୍ଗେ। ଆଉ ମାନେ ଯେତେବେଲେ ମା ମେଲୋଡିରେ ଥିଲି, ସେତେବେଲେ ଆସିଥିଲେ, ଗୋଟେ ଦୁଇଟା ଦାଦା ଆସିଥିଲେ, ମୁଇଁ ଦେଖିଥିଲି, ବହୁତ ବଢ଼ିଆ ବଜାସନ୍। ତ ନମ୍ବର 10ରେ ଆସୁଛନ୍ ନାରାୟଣୀ ଦୁଲଦୁଲି ତେଲିପାଲି, ଡିଷ୍ଟ୍ରିକ୍ଟ ସୋନପୁର। ତାପରେ ଦେଖମା ତ ନମ୍ବର 9ରେ ଆସୁଛନ୍ ଧୀରେନ ମେଲୋଡି କଟାପାଲି, ଯେନ୍ଟା କି ଡିଷ୍ଟ୍ରିକ୍ଟ ବରଗଡ଼। ତ ବେଶୀ କରି ମାନେ ବରଗଡ଼ ଡିଷ୍ଟ୍ରିକ୍ଟର ବେଲେ ଦୁଲଦୁଲି ଟିକେ ସବକର୍ ୟୁନିକ୍ ରହେସି। ଆଉ ଯଦି ବାକି ଏରିଆର ଆମେ ଦେଖମା ବେଲେ କାଣା କି ସେମାନଙ୍କର ଟିକେ ଆଜିକାଲି ମଡର୍ନ ହେଇଗଲାନ, ବଟ୍ ବରଗଡ଼ର ଯେତେ ବି ବଜା ଦେଖମା, ମାନେ ଯେତେ ବି ଅଛନ୍ ସବେ ପୁରା ମାନେ ତାଙ୍କର ଟିକେ ପୁରୁଣା ଷ୍ଟାଇଲର ବଜା, ସେ ଫିଲିଂ ଆସେ ଯେନ୍ଟା କି କୋଶଲି ଫିଲିଂ କହେମା ଆମେ, ସମ୍ବଲପୁରୀ ରିଦମ୍ କହେମା ବେଲେ। ଆକ୍ଚୁଆଲି ବରଗଡ଼ ଡିଷ୍ଟ୍ରିକ୍ଟର ସବୁ ପୁରା ଏକୁରେଟ୍ ବଜେସନ୍, ମଡର୍ନ ବିଟ୍ କୌଣସି ନି ଆସେ। ରିଅଲିଷ୍ଟିକ୍ ଆମର ଯେନ୍ ସମ୍ବଲପୁରୀ କୋଶଲି ମ୍ୟୁଜିକ୍ କହେମା, ବରଗଡ଼ ଡିଷ୍ଟ୍ରିକ୍ଟର ଦେଉଛନ୍। ତ ଧୀରେନ ମେଲୋଡି କଟାପାଲି, ଡିଷ୍ଟ୍ରିକ୍ଟ ବରଗଡ଼। ତାଙ୍କର ଯଦି ଦେଖମା ବେଲେ ଆମର ୟୁଟ୍ୟୁବ ସବସ୍କ୍ରାଇବର ରଖିଛନ୍ ସେମାନେ 2.71K, ମାନେ 2710 ସବସ୍କ୍ରାଇବର ରଖିଛନ୍ ସେମାନେ। ଆଉ ସେମାନଙ୍କର ଟିମ୍କେ ଯଦି ଦେଖମା ବେଲେ ବହୁତ ମ୍ୟୁଜିକାଲ ଆଉ ମେଲୋଡି ସବୁ କରସନ୍ ସେମାନେ, ଆଉ ବହୁତ ବଢ଼ିଆ ପରଫର୍ମାନ୍ସ ଦେସନ୍। ବହୁତ ବଢ଼ିଆ ଟିମ୍ ଗୋଟେ ମାନେ ବରଗଡ଼ ଏରିଆର। ଆଉ ତାଙ୍କର ଯଦି ବୁକିଂ ଫୁକିଂ ସବୁ ଯଦି ଦରକାର, ଯେନ୍ତା କି ଆମର ନାରାୟଣୀ ଦୁଲଦୁଲି, ଧୀରେନ ମେଲୋଡି, ତ ଆପଣମାନେ ଡେସ୍କ୍ରିପସନ୍ ବକ୍ସରେ ତାଙ୍କର ଲିଙ୍କ, ନମ୍ବର ସବୁ ଦିଆଯିବା, ଆପଣମାନେ କଣ୍ଟାକ୍ଟ କରିପାରବେ ଯାହା ବି କରନ୍ ଆପଣମାନେ। ଆଉ ଭିଡିଓ ଫିଡିଓ ଦେଖିବେ, ସେଟା ବି ଲିଙ୍କ ଡେସ୍କ୍ରିପସନ୍ ବକ୍ସରେ ଆପଣମାନକେ ମିଲିଯିବା, ତ ଦେଖିନେବେ। ତ ନମ୍ବର 9ରେ ଅଛେ ଦେଖୁନ୍ ଧୀରେନ ମେଲୋଡି କଟାପାଲି। ତାପରେ ଆସବା ନମ୍ବର 8ରେ, ଯେନ୍ଟା କି ଶିବମ ଦୁଲଦୁଲି ଗମ୍ଭାରୀପାଲି, ଡିଷ୍ଟ୍ରିକ୍ଟ ସୋନପୁର। ତ ଦେଖୁନ୍, ସୋନପୁର ଏରିଆରେ ପ୍ରାୟତଃ ହେତ୍କି ବି ମେଲୋଡି ନେଇ ନା, ବଟ୍ ଯଦି ଅଛେ ବେଲେ ବି ହେତ୍କି ମାନେ ସୋସିଆଲ ମିଡିଆରେ ହାଇଲାଇଟ୍ ନି ଦେବାର୍। ତ ସେ ଭିତରୁ ମାନେ ଦେଖମା ବେଲେ ଦେଖୁନ୍ ଶିବମ ଦୁଲଦୁଲି ଗମ୍ଭାରୀପାଲି, ଯେନ୍ଟା କି ସୋନପୁର ଡିଷ୍ଟ୍ରିକ୍ଟର, ସେମାନେ ଆମର ମାନେ ସମ୍ବଲପୁରୀ ବଜାକେ ପୁରା ରିଅଲିଷ୍ଟିକ୍ ଆକାରରେ ସେମାନେ ବଜେଇ କରି ମାନେ ସୋସିଆଲ ମିଡିଆରେ ପୁରା ଭାଇରାଲ ଅଛନ୍ ବେଲେ ବହୁତ ବଡ଼ କଥା। ମାନେ ସୋନପୁର ଆଉ ହିଆଡ଼େ ଯେତେ ବି ଅଛେ ଏରିଆ, ସେନ ଟିକେ ପ୍ରାୟ ବେଲେ ଆମର ବଜା, ଦୁଲଦୁଲି ବଜା ମାନେ ଟିକେ ପ୍ରାୟ କମ୍ ଅଛନ୍, ବେଶୀ ନି ନା। ଯେନ୍ଟା ବି ଅଛନ୍ କଳାହାଣ୍ଡି, ନୂଆପଡ଼ା, ବଲାଙ୍ଗୀର, ବରଗଡ଼, ଇନ। ତ ସୋନପୁର ଡିଷ୍ଟ୍ରିକ୍ଟରୁ ଯଦି ଆସୁଛନ୍ ବେଲେ ଶିବମ ଦୁଲଦୁଲି ଗମ୍ଭାରୀପାଲି, ଯେନ୍ ମାନେ କି ୟୁଟ୍ୟୁବ ସବସ୍କ୍ରାଇବର ରଖିଛନ୍ 4.62K, ମାନେ 4620 ସବସ୍କ୍ରାଇବର ରଖିଛନ୍ ସେମାନେ। ତ ବହୁତ ବଢ଼ିଆ ଟିମ୍ ଗୋଟେ, ମାନେ ଟପ୍ 10ରେ ଆସୁଛେ ଆମର। ଯଦି ବଲାଙ୍ଗୀର, ବରଗଡ଼ ଆଉ ସୋନପୁର ଏରିଆର ଦେଖମା, ଟପ୍ 10 ଲିଷ୍ଟରେ ଆସୁଛେ ନମ୍ବର 8ରେ। ତ ଆପଣମାନେ ଯଦି କଣ୍ଟାକ୍ଟ କରବାର ଅଛେ ବେଲେ ଆପଣମାନେ କଣ୍ଟାକ୍ଟ କରିପାରନ୍। ଯାହା ବି ମେଲୋଡି ହଉ, ଦୁଲଦୁଲି ହଉ, ଯାହା ବି, ସେମାନେ ମାନେ ବହୁତ ବଢ଼ିଆ ଆକାରରେ ପ୍ରୋଗ୍ରାମ କରୁଛନ୍। ମୁଇଁ ୟୁଟ୍ୟୁବରେ ଭିଡିଓ ମାନେ ଦେଖିକରି ଏଟା କହୁଛେଁ, ମାନେ ଏନ୍ତା ତାଙ୍କର ପ୍ରତ୍ୟେକ ଭିଡିଓ ଦେଖିଲେ ମୁଁ ସବୁ ଟପ୍ 10 ଯେଥିରେ ଅଛନ୍, ସବକର୍ ଭିଡିଓ ଦେଖିଲେ ତ ବହୁତ ବଢ଼ିଆ ପରଫର୍ମାନ୍ସ ଦେଉଛନ୍। ଟପ୍ 10ରେ ଯେନ୍ମାନେ ଆସବେ, ଆପଣମାନେ ବୁକିଂ କରିନିଅନ୍। ତାପରେ ନମ୍ବର 7ରେ ଆସୁଛନ୍ ବସ୍ତରାନୀ ମେଲୋଡି ଛତାପଟା, ଯେନ୍ଟା କି ଆମର ଏଟା ଟିଟଲାଗଡ଼ ପାଖେ, ତାଙ୍କର ଡିଷ୍ଟ୍ରିକ୍ଟ ହଉଛେ ବଲାଙ୍ଗୀର। ତ ତାଙ୍କର ଯଦି ଆମେ ସବସ୍କ୍ରାଇବର ଦେଖମା ବେଲେ 8.15K, ମାନେ 8150 ସବସ୍କ୍ରାଇବର ରଖିଛନ୍ ସେମାନେ। ତ ଇମାନଙ୍କର ଯଦି କହେମା ବେଲେ ବହୁତ ବଢ଼ିଆ ଟିମ୍। ଖାସ କରି ମୋର୍ ମ୍ୟାନେଜର ଇଏକେ ବହୁତ ଭଲ୍ ଲାଗ୍ସି। ଯେତେବେଲେ ମା ମେଲୋଡିରେ କାମ କରିଥିଲି, ତ ବ୍ଲଗ୍ ଭିଡିଓ ଯେନ୍ ମାନେ ଦେଖିଛନ୍ ଜାଣିଥିବେ, ଆମର ଗାଡ଼ି ଖରାପ ହେଇଗଲା, ତ ଫୋନ୍ କରିଦେଲେ, ସାଙ୍ଗେ ସାଙ୍ଗେ ତାଙ୍କର ଗାଡ଼ି ଆନଲେ, ଆଉ ଗୋଟେ ପ୍ରୋଗ୍ରାମ ଆମେ ତାଙ୍କର ଗାଡ଼ିରେ କଲୁ। ତ ତାଙ୍କର ସାଉଣ୍ଡ ବି ବହୁତ ବଢ଼ିଆ ଲାଗଲା। ଆମେ ସେ ଦିନ ଯେତେବେଲେ ଆମେ ପ୍ରୋଗ୍ରାମ କଲୁ, ମ୍ୟୁଜିକାଲ କଲୁ, ସନ୍ଧ୍ୟାରେ ତାଙ୍କର ଗାଡ଼ି ଆସି ସାରିଥିଲା ନା। ତ ବସ୍ତରାନୀ ମେଲୋଡି ଛତାପଟାର ଯଦି କହେମା ବେଲେ ବହୁତ ମ୍ୟୁଜିକାଲ ଆଉ ମେଲୋଡି ପ୍ରୋଗ୍ରାମ ଦୁଇଟା କରସନ୍, ଆଉ ବହୁତ ବଢ଼ିଆ ଆକାରରେ ପ୍ରୋଗ୍ରାମ କରସନ୍ ସେମାନେ। ଆଉ ତାଙ୍କର ଯଦି କହେମା ବେଲେ ଟିକେ ମଡର୍ନ ଷ୍ଟାଇଲ, ମାନେ ସେମାନେ ମେଲୋଡି ଷ୍ଟାଇଲର ଯେନ୍ କଳାହାଣ୍ଡିର ଯେନ୍ ଭାଇବ୍ କହେସନ୍, କଳାହାଣ୍ଡି ଷ୍ଟାଇଲର ତାଙ୍କର ବଜା, ମାନେ ସେ ଟାଇପର ସେମାନେ ବଜାସନ୍। ମୁଇଁ ଯେତେବେଲେ ୟୁଟ୍ୟୁବରେ ଦେଖିନି, ତ ମାନେ ଯେନ୍ତା କି ବଲାଙ୍ଗୀର, ବରଗଡ଼ର ଟିକେ ଅଲଗା ହେସି ହେନ୍ତା ନି, କଳାହାଣ୍ଡି ଷ୍ଟାଇଲର ସେମାନେ ବଜାସନ୍। ତ ବହୁତ ବଢ଼ିଆ ଟିମ୍ ଗୋଟେ। ଆପଣମାନେ ଯାହା କିଛି ଗଣେଶ ପୂଜା ହଉ କି ବିବାହ, ଯାହା ବି ହଉ, ସବୁ ଆପଣ ବୁକିଂ କରିନେବେ। ଡିସ୍କ୍ରିପସନ୍ ନମ୍ବର ଲିଙ୍କ ଆପଣମାନେ ପାଇଯିବେ। ନମ୍ବର 7ରେ ଆସୁଛନ୍ ବସ୍ତରାନୀ ମେଲୋଡି ଛତାପଟା, ଡିଷ୍ଟ୍ରିକ୍ଟ ବଲାଙ୍ଗୀର। ତାରପରେ ଆସୁଛନ୍ 6 ନମ୍ବରରେ, ନମ୍ବର 6ରେ ଆସୁଛନ୍ ଦେବନ ମେଲୋଡି ଲେଉନିପଦର, ଡିଷ୍ଟ୍ରିକ୍ଟ ବରଗଡ଼। ତାଙ୍କର ଯଦି ଆମେ ସୋସିଆଲ ମିଡିଆର ୟୁଟ୍ୟୁବ ସବସ୍କ୍ରାଇବର ଦେଖମା ବେଲେ 9850 ସବସ୍କ୍ରାଇବର ରଖିଛନ୍ ସେମାନେ, 9.85K। ତ ତାଙ୍କର ଯଦି ଦେଖମା ବେଲେ ସବକର୍ନୁ ମୁଇଁ ଯେତେବେଲେ ଗୋଟେ ପ୍ରୋଗ୍ରାମ କରିଛେଁ ଖାଲି ତାଙ୍କର ସାଙ୍ଗେ, ତ ତାଙ୍କର ଦେଖମା ବେଲେ ପୁରା ବେସ୍ ଆଉ ସାଉଣ୍ଡ କ୍ୱାଲିଟି ସବକର୍ ହେଭି ଅଛେ ପୁରା, ବୁଝିଲେ କି ନାଇଁ? ବେସ୍ର ତ 2000 ୱାଟ୍ର ଚାର୍ ଚାର୍ଟା ଦେଇଛନ୍, ଡିଜେ ସଙ୍ଗେ ବି ସେମାନେ କମ୍ପିଟିସନ୍ ଦେଇପାରବେ, ମାନେ ଏନ୍ତା ରିଦମ୍। ଆଉ ତାଙ୍କର ଯଦି ଦେଖମା ବେଲେ ଆମେ ମାନେ ବରଗଡ଼ର ଯଦି ବାକି ଲୋକର୍ ସାଙ୍ଗେ ଦେଖମା ବେଲେ ତାଙ୍କର ଟିକେ ମାନେ ଇଟା ବେଶୀ ଗଲେ ଟିକେ ବେସ୍ର ଟିକେ କ୍ୱାଲିଟି ସେମାନେ ବଢ଼େଇଛନ୍। ତ ସେଥିର୍ଲାଗି ସେମାନେ ବରଗଡ଼ର ଯଦି ବାକି ଦୁର୍ଦୁଲି ଟିକେ ୟୁନିକ୍ ଅଛନ୍, ସେମାନେ ବେସ୍କେ ଜାଦା ଫୋକସ୍ ଦେଇଛନ୍। ଆଉ ତାଙ୍କର ସାଉଣ୍ଡ କ୍ୱାଲିଟି ବହୁତ ବଢ଼ିଆ ଅଛେ, ବହୁତ ମ୍ୟୁଜିକାଲ ଆଉ ମେଲୋଡି ପ୍ରୋଗ୍ରାମ ସବୁ କରସନ୍ ସେମାନେ। ଯଦି ଆପଣମାନକେ କଣ୍ଟାକ୍ଟ ନମ୍ବର ଯାହା କିଛି ଦରକାର, ଡିସ୍କ୍ରିପସନ୍ ବକ୍ସରେ ଅଛେ, ଆପଣମାନେ ସବୁଟା କଣ୍ଟାକ୍ଟ କରିପାରବେ। ଆଉ ଭିଡିଓ ଲିଙ୍କ ବି ଡିସ୍କ୍ରିପସନ୍ ବକ୍ସରେ ଅଛେ, ଆପଣମାନେ ଦେଖିପାରବେ ଯାହା କିଛି ବି। ତ ନମ୍ବର 6ରେ ଅଛନ୍ ଦେବନ ମେଲୋଡି ଲେଉନିପଦର। ତାପରେ ଦେଖମା ନମ୍ବର 5, 5 ନମ୍ବରରେ ଅଛନ୍ ବିକ୍ରମ ଦୁର୍ଦୁଲି ମୁହୁଲପାଲି, ଯେନ୍ଟା କି ଡିଷ୍ଟ୍ରିକ୍ଟ ବରଗଡ଼। ତାଙ୍କର ସୋସିଆଲ ମିଡିଆ ଯଦି ଆମେ ଦେଖମା, ସୋସିଆଲ ମିଡିଆରେ ସେମାନେ ରଖିଛନ୍ 21.7K, ମାନେ ଦେଖୁନ୍ 21,000 ସବସ୍କ୍ରାଇବର ସେମାନେ ରଖି ସାରଲେ ନା। ତ 21,000 ସବସ୍କ୍ରାଇବର ଯଦି ଦେଖମା, ବହୁତ ବଡ଼ ଜିନିଷ୍ ଏ, ବୁଝଲେ କି ନି? ମାନେ ଯେନ୍ ବରଗଡ଼ ଏରିଆରେ ଏତେ ମାନେ ବଜା, ଏତେ ମେଲୋଡି ଅଛେ, ସେମାନଙ୍କର ଭିତରୁ ବିକ୍ରମ ଦୁର୍ଦୁଲି ମୁହୁଲପାଲି, ଡିଷ୍ଟ୍ରିକ୍ଟ ବରଗଡ଼, ବରଗଡ଼ ଡିଷ୍ଟ୍ରିକ୍ଟର ସେମାନେ ଗୋଟେ ମାନେ ଆମେ ଯଦି ଟପ୍ 5 କରିଥିଲେ ସେମାନେ ତ ଉପରେ ଆସିଥିଲେ, ମାନେ ଟପ୍ 10 କରୁଛେ ତ ନମ୍ବର 5ରେ ଅଛନ୍ ସେମାନେ। ତ ବହୁତ ବଢ଼ିଆ ଦୁର୍ଦୁଲି, ବିକ୍ରମ ଦୁର୍ଦୁଲି ଗୋଟେ ପୁରା ସବକର୍ ୟୁନିକ୍ ରିଦମ୍ ଦେସନ୍ ସେମାନେ। ୟୁଟ୍ୟୁବରେ ଆପଣମାନେ ଦେଖି ପାରବେ ସେ ତାଙ୍କର ଭିଡିଓ, ଆଉ କମେଣ୍ଟ ବକ୍ସରେ କମେଣ୍ଟ କରନ୍ କେନ୍ଟା, ମାନେ ସବୁକର କମେଣ୍ଟ କରବେ, କେନ୍ଟା ଆପଣଙ୍କର ଫେଭରେଟ୍, କେନ୍ଟା ଭଲ୍, ସବୁ ଜିନିଷ୍ ଆପଣ କମେଣ୍ଟ କରନ୍। ଯଦି ଭିଡିଓ ଦେଖବାର ଅଛି ବୋଇଲେ ଆପଣ ଡିସ୍କ୍ରିପସନ୍ ବକ୍ସରେ ଲିଙ୍କ ଅଛି, ଆପଣମାନେ ଭିଡିଓ ଦେଖିପାରବେ। ଚ୍ୟାନେଲରେ ତାଙ୍କର ଯାଇକିନା ସବୁ ଭିଡିଓ ଦେଖିପାରବେ। ଆଉ ତାଙ୍କର ଦେଖନ୍ ସବସ୍କ୍ରାଇବର ବହୁତ ବଢ଼ିଆ ଅଛନ୍, 21,000 ସବସ୍କ୍ରାଇବର ଅଛନ୍ ସେମାନେ। ତ ବହୁତ ଭଲ୍ ଟିମ୍ ଗୋଟେ, ଆପଣମାନେ କଣ୍ଟାକ୍ଟ କରିନେବେ। ତ ନମ୍ବର 5ରେ ଆସୁଛନ୍ ବିକ୍ରମ ଦୁର୍ଦୁଲି ମୁହୁଲପାଲି, ଡିଷ୍ଟ୍ରିକ୍ଟ ବରଗଡ଼। ତାପରେ ଦେଖନ୍ ନମ୍ବର 4, ମାନେ ନମ୍ବର 4ର ଯଦି ଆମେ ଦେଖମା ବେଲେ ଇଟା ସବକର୍ନୁ ପହେଲା ଭାଇରାଲ ଦୁର୍ଦୁଲି ବୋଲି ଇଟା କହିପାରମା, ମାନେ ଭାଇରାଲ ଦୁର୍ଦୁଲି ବୋଇଲେ ମୋର୍ ହିସାବରେ ମୁଇଁ ଜାନିଛେଁ ଭାଇରାଲ ଦୁର୍ଦୁଲି ଯେନ୍ଟା କି ସବକର୍ ପହେଲା ୟୁଟ୍ୟୁବରେ ଭାଇରାଲ ହେଇଥିଲା ଦୁର୍ଦୁଲି, ମା ବିଦ୍ୟାବାସିନୀ ଦୁର୍ଦୁଲି, ସିଧିରା, ଡିଷ୍ଟ୍ରିକ୍ଟ ବରଗଡ଼। ତାଙ୍କର ଯଦି ଦେଖମା ବେଲେ ପ୍ରତ୍ୟେକ ଭିଡିଓରେ ପୁରା ତାଙ୍କର ଟିମ୍ ଏକା ପୁରା ୟୁନିକ୍ ଷ୍ଟାଇଲର ଟିମ୍, ମାନେ ବାକି ଲୋକ୍ ଯେତେ ବି ଅଲଗା ଅଛନ୍ ତାଙ୍କର ଟିମ୍ ୟୁଟ୍ୟୁବ ଭିଡିଓରେ ଦେଖନ୍ ଯେ ତାଙ୍କର ଷ୍ଟାଇଲ, ମାନେ ସେ କାଣା ଏଟା ଯେନ୍ କହେସନ୍ ତାଙ୍କ ଫାଙ୍ଗ ଏନ୍ତି ସବୁ ଜିନିଷର ମାନେ ୟୁନିକ୍ ଟିମ୍ ଗୋଟେ ପୁରା ବିଦ୍ୟାବାସିନୀ ଦୁର୍ଦୁଲି। ପ୍ରାୟତଃ ଆମର ଏଟା ଏରିଆରେ କମ୍ ଆସନ୍, ବାକି ତାଙ୍କର ନାଁ ପୁରା ସବୁ ଜାନିଛନ୍, ଶୁନିଛନ୍। ଟପ୍ 4ରେ ଆସନ୍ ମା ବିଦ୍ୟାବାସିନୀ ଦୁର୍ଦୁଲି, ଯେନ୍ଟା କି ଡିଷ୍ଟ୍ରିକ୍ଟ ବରଗଡ଼। ତାଙ୍କର ସୋସିଆଲ ମିଡିଆରେ ସେମାନେ ରଖିଛନ୍ 31,000 ସବସ୍କ୍ରାଇବର ରଖିଛନ୍ ସେମାନେ। ତ ବହୁତ ବଡ଼ ଜିନିଷ୍ ଏଇଟା, ମାନେ ଏତେ ମେଲୋଡି ଟିମ୍ରୁ, ମାନେ ଦୁର୍ଦୁଲି ଟିମ୍ରୁ ସବକର୍ କମ୍ପିଟିସନ୍ କରିକି ଏଇଟା କି 31,000 ସବସ୍କ୍ରାଇବର ରଖିଛନ୍। 31,000 ସବସ୍କ୍ରାଇବର ଭିତରୁ ତାଙ୍କର ଯଦି ଦେଖମା ବେଲେ ପ୍ରତ୍ୟେକ ଲୋକ୍ ମାନେ କମେଣ୍ଟ ବକ୍ସ ମୁଇଁ ଚେକ୍ କଲି, ତ କମେଣ୍ଟ ବକ୍ସରେ ପୁରା ଆମର ଏରିଆର ବି ମାନେ ସବସ୍କ୍ରାଇବର ମାନେ ସବୁ ସେନ ମାନେ ବସିଛନ୍, ମାନେ ଆମର ଏରିଆର ବି ସେମାନକେ ଭଲ୍ ପାଉଛନ୍। ବାକି ଆମର ଏରିଆରେ ପ୍ରାୟ କମ୍ ପ୍ରୋଗ୍ରାମ କରବାଟା ଦେଖିଛେଁ, ବାକି ଆମର ଏରିଆର ବେଲେ ସମସ୍ତେ କମେଣ୍ଟ ବକ୍ସରେ ଏଇଟା କମେଣ୍ଟ ମାନେ କରିଥିଲେ, ତ ଭଲ୍ ହେ, ମାନେ ଏତ୍କି ଭାଇରାଲ ଅଛନ୍ ସେମାନେ। ଆଉ ଟପ୍ 4 ଲିଷ୍ଟ, ଟପ୍ 4ରେ ଆସନ୍, ଟପ୍ 10ର ଟପ୍ 4ରେ ଅଛନ୍ ମା ବିଦ୍ୟାବାସିନୀ ଦୁର୍ଦୁଲି ସିଧିରା। ତ ତାପରେ ଆମେ ଦେଖମା ବେଲେ ନମ୍ବର 3ରେ, ନମ୍ବର 3 ନମ୍ବରରେ ଭବାନୀ ଦୁଲଦୁଲି ରଫାଖାଲ। ତ ଭବାନୀ ଦୁଲଦୁଲି ମାନେ ଟିକେ ଏବେ ନୂଆ ଟିମ୍ ଏ, ବାକି ତାଙ୍କର ଯଦି ମାନେ ଏତ୍କି ଜଲ୍ଦି ତାଙ୍କର ଫ୍ୟାନ୍ ଫଲୋଇଂ ହେଇଗଲା ପୁରା ଆମର ପଶ୍ଚିମ ଓଡ଼ିଶା ତାଙ୍କର ନାଁ ଆସିଗଲା, ମାନେ କଳାହାଣ୍ଡି, ନୂଆପଡ଼ା ହଉ, ଯେନ୍ନ ହଉ, ଭବାନୀ ଦୁଲଦୁଲିର ନାଁ ଆସିଗଲା। ମ୍ୟାନେଜର ତ ଆପଣମାନେ ପ୍ରାୟ ଜାନିଥିବେ ନା, ତ ଦେଖନ୍ ରଫାଖାଲ ବେଲେ ତ ସବୁ ଜାନିଛନ୍ ଏକା। ତ ଭବାନୀ ଦୁଲଦୁଲି ରଫାଖାଲ, ଡିଷ୍ଟ୍ରିକ୍ଟ ବଲାଙ୍ଗୀର। ତାଙ୍କର ଯଦି ସୋସିଆଲ ମିଡିଆ ଆମେ ସବସ୍କ୍ରାଇବର ଦେଖମା ବେଲେ 111K subscriber, ମାନେ 1,11,000 ସବସ୍କ୍ରାଇବର ସେମାନେ ରଖି ସାରଲେ ନା। ଆଉ ତାଙ୍କର ଯଦି ବଜା କହେମା ବେଲେ ପୁରା ସେମ୍ ଟୁ ସେମ୍ ଶିବାନୀ ଦୁଲଦୁଲି ଏକା ହେ ନା, ମାନେ ମୋର୍ ହିସାବରେ ସେମ୍ ଟୁ ସେମ୍ ପୁରା ଶିବାନୀ ଦୁଲଦୁଲିର ମାନେ ଜେରକ୍ସ ଭଳିଆ ଏକା। ତାଙ୍କର ଟିକେ ବହୁତ ବଢ଼ିଆ ମ୍ୟୁଜିକାଲ ମେଲୋଡି ସବୁ କରୁଛନ୍ ସେମାନେ। ଆଉ ଖାସ୍ କରି ବେଲେ ଭବାନୀ ଦୁଲଦୁଲି ଆମର ଯଦି ଦେଖମା ବେଲେ କିନି ସେକେଣ୍ଡ ଶିବାନୀ ଦୁଲଦୁଲି ବୋଲିକି ସବୁ ଲୋକ୍ କହେସନ୍। ଆଉ ମ୍ୟାନେଜର ତ ଗୁଟେ କେ ନା, ବଟ୍ ସେମାନକେ ଦେଖମା ବେଲେ ବୋଲେ ଦେଖିଲେ ବେଲେ ଏକା ମନେ ଆସବା ଯେ ଏଟା ଟିକେ ଶିବାନୀ ଦୁଲଦୁଲିର ଷ୍ଟାଇଲ୍ ଆଉ ମ୍ୟୁଜିକ୍ ରିଦମ୍ ଟିକେ ସେନ୍ତା ଲାଗ୍ସି। ଆଉ ବେଶୀ ଭଲ୍ ଟିମ୍ ହେ, ଆପଣମାନେ କଣ୍ଟାକ୍ଟ କରିପାରବେ। ଭିଡ଼ିଓ ଦେଖିବେ ବେଲେ ଆପଣ ଡିସ୍କ୍ରିପସନ୍ ବକ୍ସ ଲିଙ୍କ୍ ଥିବା, ଆପଣମାନେ ଦେଖିନିଅନ୍। ଆଉ କମେଣ୍ଟ କରବାଟା ନି ଭୁଲବେ। ଦେଖୁନ୍, ଯାହା କିଛି ଆପଣକେ ଲାଗୁଛେ ବିଚାର, ସେଟା କମେଣ୍ଟ କରବେ। ତ ନମ୍ବର 2, 2 ନମ୍ବରରେ ଆସୁଛେ ଦେଖୁନ୍ ବିକି ଦିଲଖୁଶ ବରଗଡ଼, ଯେନ୍ଟା କି ମାନେ ସବକରନୁ ଅଧିକ ସବସ୍କ୍ରାଇବର ଯେନ୍ ବଲାଙ୍ଗୀର, ବରଗଡ଼ ଆଉ ସୋନପୁର ଯେନ୍ ସେ ଏରିଆର, ମାନେ ଆପଣମାନକେ ବେଲେ ଡାଇରେକ୍ଟ କହେସି ନା ମୁଇଁ, ମା ମେଲୋଡିରୁ ବି ଅଧିକ ସବସ୍କ୍ରାଇବର ରଖିଛନ୍ ବିକି ଦିଲଖୁଶ ବରଗଡ଼, ଯେନ୍ ଇନଷ୍ଟ୍ରୁମେଣ୍ଟାଲ ଭିଡ଼ିଓ ସବୁ କିଛି ଛାଡ଼ସନ୍। ଆଉ ତାଙ୍କର ବରଗଡ଼ ଡିଷ୍ଟ୍ରିକ୍ଟରେ ଏତ୍କି ମାନେ ଫ୍ୟାନ୍ ଫଲୋଇଂ ଅଛେ, ଖାସ୍ କରି ତ ଆମର ବିକି ଦାଦା, ଯେନ୍ କିବୋର୍ଡ ବଜାସନ୍ ମ୍ୟାନେଜର ଆଜ୍ଞା। ବିକି ଦାଦା ଏତ୍କି ପୁରା ମାନେ ଫ୍ୟାନ୍ ଫଲୋଇଂ, ତାଙ୍କର ଲାଗି ଏକା ପୁରା ଟିମ୍ ଏତ୍କି ହାଇଲାଇଟ୍, ବୁଝିଲେ କି ନି? କିବୋର୍ଡର ପୁରା ମାନେ ଷ୍ଟାଇଲିଶ କିବୋର୍ଡ ଯଦି କହେମା ବେଲେ ପୁରା ପଶ୍ଚିମ ଓଡ଼ିଶା ସାରାର ବେଲେ ବିକି ଦାଦା ପୁରା। ତାଙ୍କର ଏତେ ସୁନ୍ଦର ଏଖାନେ କିବୋର୍ଡ ବଜାସନ୍ ଆଉ ପୁରା ଦେଖିଲେ କା ଖୁସ୍ ଲାଗିଯିସି। ତ ବିକି ଦିଲଖୁଶ ବରଗଡ଼ର ଯଦି ଆପଣ ଭିଡ଼ିଓ ଦେଖିବେ, ଡିସ୍କ୍ରିପସନରେ ଦେଖିନେବେ। ତାଙ୍କର ଏଇ ସୋସିଆଲ ମିଡିଆରେ ଯଦି ସବସ୍କ୍ରାଇବର ଦେଖମା ବେଲେ 1,77,000, ମାନେ ସବକରନୁ ହାଇଏଷ୍ଟ। ମା ମେଲୋଡି ହଉ, ଶିବାନୀ ଦୁଲଦୁଲି ହଉ, ଯାହା ହଉ, ସବକରୁ ହାଇଏଷ୍ଟ ସବସ୍କ୍ରାଇବର ବେଲେ ବିକି ଦିଲଖୁଶ ବରଗଡ଼ ପାଖେ ଅଛନ୍। ସେମାନେ ଆସୁଛନ୍ ଟପ୍ 10ର ନମ୍ବର 2ରେ ଆସୁଛନ୍ ସେମାନେ। ତ ଦେଖୁନ୍, ବିକି ଦିଲଖୁଶ ବରଗଡ଼ ନମ୍ବର 2ରେ ଆସୁଛେ। ତ ନମ୍ବର 1ରେ ସବକରନୁ ସ୍ପେଶିଆଲ ଆଉ ସବକରନୁ ଫେମସ୍ ଟିମ୍ ଆସୁଛେ ଦୁଲଦୁଲି ଭିତରେ, ଶିବାନୀ ଦୁଲଦୁଲି ରଫାଖାଲ, ଯେନ୍ଟା କି ଡିଷ୍ଟ୍ରିକ୍ଟ ବଲାଙ୍ଗୀର। ତାଙ୍କର ଯଦି ଆମେ କହେମା ବେଲେ ତ କିଏ ନି ଜାନେ ଶିବାନୀ ଦୁଲଦୁଲିକେ, ମାନେ ପଶ୍ଚିମ ଓଡ଼ିଶା ସାରା ଏବେ ପୁରା ଭାଇରାଲ। ଆଉ ପଶ୍ଚିମ ଓଡ଼ିଶା ନି, ଛତିଶଗଡ଼ରେ ବି ରାୟପୁର, ଭିଲାଇ ସବୁ ଜାଗାରେ ସେମାନେ ପ୍ରୋଗ୍ରାମ କରି ସାରଲେନ। ବଟ୍ ମାନେ ଆମେ ଯଦି ଦେଖମା ବେଲେ ତାଙ୍କର ଗୋଟେ ସବକରନୁ ୟୁନିକ୍ ଷ୍ଟାଇଲ୍ ରହୁଛେ, ମାନେ ଯେନ୍ଟା କି ପୁରା ସବକରନୁ ପୁରୁଣା ଷ୍ଟାଇଲ୍ ବେଲେ ବଜାରେ ଯଦି ଦେଖମା ବେଲେ ତାଙ୍କର ପୁରା ଦେଖିଲେ ବେଲେ ପୁରା ସେମ୍ କ୍ୟାସେଟ୍ ଭଳିଆ ସେମାନେ ବଜାସନ୍, ଯେନ୍ଟା କ୍ୟାସେଟ୍ରେ ଆପଣ ମାନେ ଓରିଜିନାଲ୍ ରିଦମ୍ ହେସି, ସେଟା ଓରିଜିନାଲ୍ ରିଦମ୍, ନୋ ଛେଡ଼ଖାନି, କିଛି ବି ଡିଷ୍ଟର୍ବାନ୍ସ ନାଇଁ। ତାଙ୍କର ଦାସାବାଲାକେ ଦେଖ କିମ୍ବା ତାଙ୍କର ଯଦି ଆମର ଲିସାନକେ ଦେଖବେ ବେଲେ ପୁରା ସେମ୍ ଟୁ ସେମ୍ ପୁରା ରିଅଲ୍ ରିଦମ୍ ବଜାସନ୍ ସେମାନେ, ଯେନ୍ଟା କି ହେଥିର୍ ଲାଗି ପବ୍ଲିକ୍ ସେମାନକେ ଏତ୍କି ପସନ୍ଦ କରସନ୍। ଆଉ ଯଦି ସୋସିଆଲ ମିଡିଆ ଦେଖମା କି ରିଆଲିଟିରେ ଦେଖମା, ଚର୍ଚ୍ଚାରେ ଶିବାନୀ ଦୁଲଦୁଲି ରଫାଖାଲ ଏକା। ତ ଏତେ ମେଲୋଡି ଭିତରୁ ଟପ୍ 10 ଭିତରୁ ନମ୍ବର 1ରେ ଆସୁଛେ, ତାର ଅନେକ ଗୁଡ଼ାକ କାରଣ ଅଛି। ଯଦି କହି ବସିଲି ବେଲେ ମାନେ ବହୁତ ଲମ୍ବା ହେଇଯିବା ଭିଡ଼ିଓ। ତ ଆପଣମାନକେ ମୁଁ ଖାସ୍ କରି ସ୍ପେଶାଲ ତାଙ୍କର ରିଆକ୍ସନ୍ ଭିଡ଼ିଓ ମାନେ ଆନବି, ଯେନ୍ ଟପ୍ 10 କରିଛେ ମୁଇଁ, ତାଙ୍କର ରିଆକ୍ସନ୍ ଭିଡ଼ିଓ ଆନବି। ତ ସେନ ଟିମ୍ ବିଷୟରେ ଭଲ୍ କରି ଚର୍ଚ୍ଚା କର୍ମା, ମାନେ କେବେ ସେମାନେ ଟିମ୍କେ ଗଠନ କରିଥିଲେ ଆଉ ଏତ୍କି ଦିନ ତକ୍ କେତେ ମାନେ ଭିଡ଼ିଓ ଛାଡ଼ଲେନ, କାଣା କେତେ ସବୁ ଜିନିଷ ଚର୍ଚ୍ଚା କର୍ମା, ମାନେ ଯେତେ ବି ଅଛନ୍ ଟପ୍ 10ରେ ସବକର୍ ମାନେ ଗୋଟେ ଭିଡ଼ିଓରେ ନି ହେ। ତ ଆପଣମାନକେ ମୁଁ ସେମାନଙ୍କର ଲାଗି ରିଆକ୍ସନ୍ ଭିଡ଼ିଓ ଆନବି, ତ ସେନ ଆମେ ଚର୍ଚ୍ଚା କର୍ମା, ଆପଣମାନେ ଦେଖିନେବେ। ତ ଦେଖନ୍, ଟପ୍ 1ରେ ଆସିଛେ। ଯଦି ଆପଣମାନକେ କୌଣସି ଜିନିଷ ଯଦି ଭଲ୍ ଲାଗଲା କି, ତ ତାହା ଆପଣ କମେଣ୍ଟ ଜଣାବାଟା ନି ଭୁଲବେ। ଆଉ ଯଦି ଆପଣମାନକେ ଏନ୍ତା ଟପ୍ 10, ଟପ୍ 5 ଭିଡ଼ିଓ ମାନେ ଦେଖବାର ଅଛି ବେଲେ ଆପଣମାନେ କମେଣ୍ଟ କରନ୍। ମୋର୍ ହିସାବରେ ଦେଖନ୍, ମୁଁ ସୋସିଆଲ ମିଡିଆରେ ଯେତେବେଲେ ଇନକ୍ୱାରି କଲି, ତ ଖାଲି ଶିବାନୀ ଦୁଲଦୁଲି, ମାନେ ଏବେ କଳାହାଣ୍ଡି ଡିଷ୍ଟ୍ରିକ୍ଟରେ ହଉ କି ନୂଆପଡ଼ା ଡିଷ୍ଟ୍ରିକ୍ଟରେ ହଉ କି ଯେନ୍ନ ହଉ, ଶିବାନୀ ଦୁଲଦୁଲିର ମାନେ ଫ୍ୟାନ୍ ଫଲୋଇଂ କରି ସେନ ବଢ଼ତେ ଚାଲିଛେ। ତ ସେଥିଲାଗି ନମ୍ବର 1ରେ ଆସୁଛନ୍। ରିଦମ୍କେ ଦେଖମା ତ ରିଦମ୍ ତ ମାଇଣ୍ଡ ବ୍ଲୋଇଂ ଏକା ବଜଉଛନ୍ ସବୁ ଗାନା। ତାଙ୍କର ସାଉଣ୍ଡ କ୍ୱାଲିଟି ହଉ କି ଯାହା କିଛି ବି ହଉ, ତାଙ୍କର ପୁରା। ଆଉ ପ୍ରୋଗ୍ରାମ ଭିତରେ ତ ସବକରରୁ ଅଧିକ ପ୍ରୋଗ୍ରାମ ତ ଏଇ ବର୍ଷରେ ଶିବାନୀ ଦୁଲଦୁଲି ଏକା କଲେ। ତ ସବୁ ଜିନିଷ ସେମାନେ 1 ନମ୍ବରରେ ଆସୁଛନ୍, ତ ସେଥିଲାଗି 1 ନମ୍ବର ପୋଜିସନରେ ଶିବାନୀ ଦୁଲଦୁଲି ରଫାଖାଲ, ଡିଷ୍ଟ୍ରିକ୍ଟ ବଲାଙ୍ଗୀର। ତାଙ୍କର ଯଦି ସୋସିଆଲ ମିଡିଆ ଦେଖମା ବେଲେ 1,56,000 ସବସ୍କ୍ରାଇବର ସେମାନେ ରଖି ସାରଲେନ, ଆଉ ଦିନକେ ଦିନ ପୁରା ବଢ଼ତେ ଚାଲିଛନ୍, ତ ହେଥିଲାଗି ନମ୍ବର 1ରେ ଆସୁଛନ୍। ତ ମୋର୍ ହିସାବରେ କହିଦେଲି ଗାଇସ୍, ମାନେ ଟପ୍ 10 ବନେଇଛେଁ, ଆପଣମାନେ ଯଦି ଖରାପ ଲାଗେ, ଖରାପ ଲାଗଲା ବେଲେ ଟିକେ ଆଡଜଷ୍ଟ କରିନେବେ। ଆଉ ସବକର୍ ରିଆକ୍ସନ୍ ଭିଡ଼ିଓ ଆସବା, ଆପଣମାନେ ଟିକେ ୱେଟିଂରେ ରହିବେ। ଆଶା କରୁଛି ଆପଣମାନକେ ଭିଡ଼ିଓଟା ପସନ୍ଦ ଲାଗିଥିବା। ଯଦି ପସନ୍ଦ ଲାଗଲା ବେଲେ ଆପଣମାନେ ଟିକେ ଲାଇକ୍, ସବସ୍କ୍ରାଇବ୍ କରିନେବେ ଆଉ ସେୟାର କରବାଟା ନାଇଁ ଭୁଲବେ। ତ ରିଆକ୍ସନ୍ ଭିଡ଼ିଓ ଆସବା, ଆପଣମାନେ ୱେଟିଂରେ ରହନ୍। ଯଦି କିବୋର୍ଡ ମାଷ୍ଟର, ପେଡ୍ ମାଷ୍ଟର ତାହା ବି ଜାନବାର ଅଛି ବେଲେ କମେଣ୍ଟ କରିବେ ଆପଣମାନେ। ତ ଠିକ୍ ହେ ଗାଇସ୍, ମିଲବା ନେକ୍ସଟ ଭିଡ଼ିଓରେ। ଆଶା କରୁଛି ଆପଣଙ୍କୁ ଭିଡ଼ିଓଟା ପସନ୍ଦ ଲାଗିଥିବା। ସବକେ ମୋର ନମସ୍କାର।